ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଦେଖ, ମୁଇଁ ଆଜି 5ଟାରୁ ଉଠି ପଡ଼ିନି ନା। ଆଜି ଯାଉଛେଁ ଫାର୍ଷ୍ଟ ଟାଇମ୍ ମୁଇଁ ରନିଂ। ତ ଏତେ ଦିନୁ ରନିଂ ବନ୍ଦ କରିଦେଇଛେଁ ବେଲେ ରନିଂ କରିପାରମି ନି ପାରେ, ସେ କଥା ତ କହି ନି ପାରେ। ଚାଲ ଦେଖମା ରନିଂଟା, ରନିଂ ତ ପହଲା କରୁଁ। ଏତେ ନର୍ଦିସି, ଏତେ ନର୍ଦିସି, ଏତେ ନର୍ଦିସି ଯେ ଆମର ଇଣ୍ଡିଆ ବାଲେ ମତେ ମେଡାଲ ପିନ୍ଧେଇ ଦେବାର ବି ନି। ଦେଖ। मस्त जोक मारा रे, ये हंस रे हलकट हंस। रुको जरा, सबर करो। बोला धक्का मुक्की नहीं करने का, आराम से लेने का। हाँ। ରୋଡ ଉପରେ ବସି ଏକ୍ସରସାଇଜ କରମି ବୋଇଲେ ଚଟନି ହେଇଯାଇଥିନି ନ ଇମନକର୍ ଲାଗି। ଆଜି ମୁଇଁ ଟିକେ 5 ବଜେରୁ ଆସିଥିବାରୁ ସବୁଆଡ଼େ ଟିକେ ଅନ୍ଧାର ଅନ୍ଧାର ଦିଶୁଥିଲା। ଦେଖ, ସୂର୍ଯ୍ୟ ମହାପ୍ରଭୁ ବି ଏତେବେଲେ ତକ୍ ଆସିନିଥି। ତ ଦେଖିକରି ବହୁତ ଖୁସ ଲାଗୁଥିଲା କି ମୁଇଁ ସବକିରନୁ ପହେଲା ଉଠି ଦେଇଛେଁ। ଦେଖ, ଚାଲ ଘରକେ ଯିମା। ଘରକେ ମୁଇଁ ଟିକେ ପରମ ଅଲସୁଆଟା କିନି ହୋ, ହେଥିର ଲାଗି 30 ଡେର ଗୁଟେ ଚ୍ୟାଲେଞ୍ଜ ନେଇଛେଁ, ରନିଂ କରି ଦେଖୁଁ ହଉଛେ କି ନାଇଁ ହେବାର୍। ଡେଲି ଲେକିନ୍ ଆସବାର୍ ଲାଗି ଟ୍ରାଏ କରମି। ଆଉ ମୋର୍ ଡେଲି ବ୍ଲଗ୍ ଆପଣମାନେ ଦେଖୁନ୍ ଆଉ ମତେ ସପୋର୍ଟ କରୁନ୍, ଯାର୍ ଫଳରେ କି ମୁଇଁ ଆର୍ ଏନ୍ତା ନୂଆ ନୂଆ ଭିଡିଓ ବନାବାର୍ ଲାଗି ଆଗ୍ରହୀ ହେମି। ସକାଲର ମର୍ଣ୍ଣିଂର ଭ୍ୟୁ କିଛି ଏନ୍ତା ଥିଲା। ଦେଖ, ସୂର୍ଯ୍ୟ ମହାପ୍ରଭୁ ଆସି ସାରିଥିଲେ ନ। Thanks watching my video.